ଆଜ୍ଞା, ସାବିତ୍ରୀ ବ୍ରତ ଲାଗି କାଣା କଲେକ୍ସନ ଆନିଛନ୍? ଆଜ୍ ସାନ ନୁ ବଡ଼ ସବୁ ଅନା ହେଇଛେ। ସାନ ନୁ ବଡ଼? ହଁ, ଏ ଦେଖ, 2800 ଟଙ୍କାରେ ଡବଲ ଧଡ଼ି ଆସବା। 2800 ଟଙ୍କାରେ ଡବଲ ଧଡ଼ି? ଇ ଥପିଟା 3000 ଭିତରେ, 2500 ରୁ 3000। 2500 ରୁ 3000। ଥପିଟା 5000 ଭିତରେ ଅଛି। 5000 ଭିତରେ? ଇ ଥପି ଡବଲ ବର୍ଡର। ଆଜ୍ଞା, ଡବଲ ବର୍ଡର? Double border. ଆରେ ବାହ! 5000 ରେ ଡବଲ ଧଡ଼ି ଆଜ୍ଞା? 4000? 5200। 5200। 5500। ଦେଖୁନ୍, ଇଟା ବି ଠେସି ଠେସି ବୁନା ହେଇଛେ। ତ କେନ୍ ବୁନକର ଆଜ୍ଞା ବୁନିଛନ୍ କିଏ ଜାନେ, ଯଦି ମୋର୍ ଇ ଭିଡିଓ କେ ଦେଖୁଛନ୍, ତାହାଙ୍କୁ 1 ଲାଖ କରୋଡ଼ ଜୁହାର, ନମସ୍କାର, ପ୍ରଣାମ, ମୋର୍ ହ୍ୟାଟ୍ସ ଅଫ୍, ସାଲ୍ୟୁଟ। ଇନ୍ତା ଡିଜାଇନ ବହରେଇଛନ୍ ଯେ ବଡ଼ା ମୁସ୍କିଲ ହେ। ଦେଖୁନ୍ କଲେକ୍ସନ। ଆପଣକେ କେନ୍ସି ନୁ କମ୍ ଥି ବି ମିଲି ଯାଇପାରେ। ଆଚ୍ଛା। କିନ୍ତୁ ଏତ୍କି କପଡ଼ା ନା ଆସେ। ତ ମୁଇଁ ଏତ୍କି ଗ୍ଲେଜ୍ ଆସେ, କପଡ଼ା ଚେକ୍ କରିକି। ଦେଖୁନ୍, ସୂତା ତ ପୁରାପୁରି ଫାଇନ୍ ସୂତା ହେ। ଆର୍ ବୁନେଇ ବି ଦେଖାମି ଆପଣମାନଙ୍କୁ, ପୁରାପୁରି ଜାସୁସ କ୍ୟାମେରା ଲଗେଇକି ଦେଖାମି, କେହେ ବି ଏତ୍କି ଡିଟେଲ ହିସାବେ ନାଇଁ ଦେଖୁନ୍। ଆଜ୍ଞା, ମତେ ଗାଏଲ୍ ନାଇଁ ଦିଅନ୍ ତ? ନାଇଁ, ବିଲକୁଲ ନାଇଁ, ଜରୁରୀ ହେ ଟେଷ୍ଟ କରବା। ଦେଖୁନ୍, ଟେଷ୍ଟ ଦେଖୁନ୍, ବୁନେଇ ଦେଖୁନ୍ କେତେ ସଟି ସଟି କରି ଅଛେ, ବିଲକୁଲ ବି ଫାଙ୍କା ନାଇନ, ଜାଲି ଜାଲି ନାଇନ, ପୁରାପୁରି ଟାଇଟ୍ ବୁନା ହେ। ଆମର ୟୁଟ୍ୟୁବ ଫ୍ୟାମିଲି ଆଶିଷ ଭାଇର ଚ୍ୟାନେଲ କେ ସବସ୍କ୍ରାଇବ କରୁନ୍। ହଁ। ବେଲ୍ ଆଇକନ୍ ବଟନ ଦବେଇ ଦଉନ୍, ହଁ। ସେୟାର କରୁନ୍, ହଁ। ଲାଇକ୍ କରୁନ୍, ହଁ। ଆଉ ପ୍ୟାରା ସା କମେଣ୍ଟ କରୁନ୍। ବେସ୍, ଶାଢ଼ୀ ଆଜିର କେନ୍ତା ଲାଗଲା? ତ ଆଜି ଆମେ ଏଇ ଭିଡିଓରେ ଦେଖମା ମନୋଜ ମେହେର ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଆସିଛେ, କମ୍ ଦାମରୁ ନେଇକିରି, ମିଡିୟମ ରେଞ୍ଜରୁ ନେଇକିରି, ଆଜ୍ ଦେଖୁନ୍ ପୁରା ଉଁଚା ଦାମ ତକ୍ ସବୁ କିଛି ଆସିଛେ, ସବୁ କିଛି ଇ ଭିଡିଓରେ ଆମେ ଦେଖମା। ତ ଆସୁନ୍ ଆମେ ଆଜ୍ଞାକର ସାଙ୍ଗେ ଭେଟ ହେମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ତ ଆଜ୍ଞା, ଆଜିର କଲେକ୍ସନ ଖାସ୍ କେନ୍ ତିହାର ପରବ ଲାଗି ଅଛେ ଆଉ ଅଫର କିଛି? ସାବିତ୍ରୀ ଲାଗି ଅଛେ। ଆଉ ଅଫର କେନ୍ତା ଇଥର ରଖୁଛନ୍? ଅଫର ଯେନ୍ତା ଚାଲିଛେ, ଏନ୍ତା ଚାଲବା। ନର୍ମାଲି ଚାଲବା। ନର୍ମାଲି ଚାଲବା। ନର୍ମାଲି ଚାଲବା। ତ ଆମକୁ ଯେନ୍ତା ବତାଲେ ଆଜ୍ଞା, 2800 ଟଙ୍କାରେ ଡବଲ ଧଡ଼ି। ହଁ। ଆଜ୍ଞା, ଏଟା ସତେ ଏଟା ପସିବଲ ହେ? ହେଟା ଦେଖାଲେ ଜଣା ପଡବା। ତ ପହେଲା ହେନୁ ହିଁ ଷ୍ଟାର୍ଟ କରୁନ୍। ଠିକ୍ ଅଛି। 2800 ଟଙ୍କାରେ ଡବଲ ଧଡ଼ି ବେଲେ ବଡ଼ା ମୁସ୍କିଲିଆ କଥା ହେ। ଦେଖୁନ୍ ଆପଣମାନେ। ତ ଆଜ୍ଞା, ଏଟା ଗୁଟେ ଅଧେ ଅଛେ କି ମିଲିଯିବା ଏଟା ବି? ଦୁଇ ପିସ୍ ଅଛେ। ମାତ୍ର ଦୁଇ ପିସ୍। ବାକି ଅର୍ଡର କଲେ ଆଉ ବି ମିଲିଯିବା। ମିଲିଯିବା। ଦେଖୁନ୍, ସାବିତ୍ରୀ ବ୍ରତ ଲାଗି ଖାସ୍ କଲେକ୍ସନ ଆସିଛେ ଡବଲ ଧଡ଼ିରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କାମ ବି ଦେଖୁନ୍ କେତେ ସୁନ୍ଦର ହେଇଛେ, ଆଉ ଦେଖବାକେ ବହୁତ ମହଙ୍ଗା ଲାଗୁଛେ। ଆଜ୍ଞା, 2800 ଟଙ୍କା ତ ବିଲକୁଲ ବି ନାଇଁ ହୁଏ ଏଇଟା। 2800 ଟଙ୍କା। 2800 ଟଙ୍କା। ନା ଆସେ। ବ୍ଲାଉଜ ପିସ୍ ନାଇଁ ଆସେ? ବ୍ଲାଉଜ ପିସ୍ ନା ଆସେ। ଚଲୋ, ଠିକ୍। ମାତ୍ର 2800 ଟଙ୍କା। ତ ଆଉ ଦେଖମା କିଛି ଏନ୍ତା, ଆଜ୍ଞା, ଯେନ୍ତା ସମସ୍ତେ ଘିନି ପାରବେ ହେନ୍ତା କଲେକ୍ସନ ଦେଖାବେ ତ। Sure, sure. ସମସ୍ତେ ତ 10-15 ହଜାର କଲେକ୍ସନ ଘିନି ନାଇଁ ପାରନ୍। ନା, ସମସ୍ତଙ୍କର ଦ୍ୱାରା ତ ପସିବଲ ନୁହେଁ ସେ। ହଁ। ତ ଯେନ୍ତା ସମସ୍ତଙ୍କର ମାନେ ବଜେଟରେ ଆଇବା ହେନ୍ତା କଲେକ୍ସନ ଆପଣମାନେ ଦେଖୁନ୍। ଆଉ ଆପଣଙ୍କୁ ଯେନ୍ଟା ଭଲ୍ ଲାଗ୍ବା, ଡିସପ୍ଲେ ଯେନ୍ ନମ୍ବର ଦିଆହେଇଛେ ସେଥି ଆପଣମାନେ ଆଜ୍ଞାକୁ ହ୍ୱାଟ୍ସଆପ୍ କରିକିରି ଅର୍ଡର ପାଇପାରବେ। ଏଇଟା କେତେ ବୋଲୁଛନ୍? 2100 ଟଙ୍କା। ମାତ୍ର 2100 ଟଙ୍କା। ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଇଥର ଆଣିଛନ୍ ଆପଣଙ୍କର ସମସ୍ତଙ୍କର ବଜେଟରେ ସାବିତ୍ରୀ ବ୍ରତ ଲାଗି ଖାସ୍। ଆଉ ଦେଖୁନ୍ ଏ କଲେକ୍ସନ। ତ ଆଜି ଆମେ ଗିନା ଚୁନା କଲେକ୍ସନ ଏନ୍ତା କମ୍ ରେଞ୍ଜର ଦେଖମା, ତାର ବାଦେ ବଡ଼ ବଡ଼ ଶାଢ଼ୀ ମାନେ ଦେଖମା। 2200 ଟଙ୍କା। ମାତ୍ର 2200। ପୁରା ଇ ଥାପିରେ କେତେରୁ କେତେ ଭିତରେ ଆଇବ କହିଲେ କି ଆଜ୍ଞା? ଇ ଥାପି 2100 ରୁ ନେଇକିରି 2800 ତକ ଆସବା। ଆଚ୍ଛା, ଆଚ୍ଛା। ଆଜି ଆମକୁ ଡବଲ ଧଡ଼ି ଦେଖାବା? ଡବଲ ସବୁ ଆସବା। ସବୁ ଦେଖା ହେବା। ସବୁ ଦେଖା ହେବା। ଭିଡିଓରେ ସବୁ ଦେଖା ହେବା। ଦେଖୁନ୍ କଲେକ୍ସନ। ତ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ସବୁ ଟାଇପର କଲେକ୍ସନ ଆଜି ଭିଡିଓରେ ଦେଖବାକେ ମିଲବା। ଦେଖୁନ୍, ଇତାର ମୁହଁ ସାଇଡ୍। କେତେ ତକ୍ ଲଗାବେ ଏଇଟା? 2300 ଟଙ୍କା। ମାତ୍ର 2300 ରେଞ୍ଜ ଅଛେ। ଆଜ୍ଞା, ଏଥି ବ୍ଲାଉଜ ପିସ୍ ମିଲି ଯିବା ତ? ନାଇଁ, ବ୍ଲାଉଜ ନା ଆସେ। ନାଇଁ ଆସେ। ଶାଢ଼ୀ ମାନକେ ବ୍ଲାଉଜ ନା ଆସେ। ଆଚ୍ଛା, ଠିକ୍ ହେ। ଯେନ୍ଥି ଆସବା ଆମକୁ ଟିକେ ବତେଇ ଦେବେ। ହଁ, ସିଓର। ଦେଖୁନ୍, ଆଉ ଗୁଟେ କଲେକ୍ସନ। ୱାଓ, ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ବି ଲାଇଟ୍ କଲର, ଡିପ୍ କଲର ହେଇଛେ, ମାନେ ସମସ୍ତଙ୍କୁ ସୁଟ୍ କରବା। ଆଉ ମୋର୍ ହିସାବେ ତ ଏଥି ଆଜ୍ଞା ବ୍ଲାଉଜ ପିସ୍ ଆସବା ବି ଲାଗୁଛେ। ଆସବା ଏଥି। ଆସବା ନା? ଏଥିରେ ଆସବା। ଦେଖୁନ୍ କଲେକ୍ସନ। ଏଇଟା ଥାନ ଶାଢ଼ୀ ନା? ଥାନ ଶାଢ଼ୀ। ଆହା, ଏଇଟା କେତେ ବୋଲୁଛନ୍? 3500 ଟଙ୍କା ମାତ୍ର। ମାତ୍ର 3500, ବ୍ଲାଉଜ ପିସ୍ ସାଙ୍ଗେ। ଆର୍ ଗୁଟେ ଦେଖୁନ୍, ଏଇଟା ତ ପୁରାପୁରି ଏଇଟା ବି ଦେଖୁନ୍। ମହଙ୍ଗା ଶାଢ଼ୀ ଡିଜାଇନ ହେଇଛେ ଦେଖୁନ୍। ଏଇଟା ବି 3500 ଆସବା। 3500। ଦେଖୁନ୍, ଆରେ ବାହ, ଆଜ୍ଞା, ଏଇଟା ସ୍କୁଲ ଦିଦି ଶାଢ଼ୀ? ଟିଚର ଶାଢ଼ୀ, ହଁ। ଟିଚର ଶାଢ଼ୀ। ଏଇଟା ବି ଆସବା 3500। 3500। ଆପଣମାନେ ବହୁତ ଡିମାଣ୍ଡ କରୁଥିଲେ ଟିଚର ଶାଢ଼ୀ ଲାଗି ବୋଲି। ଦେଖୁନ୍। ଏଇଟା ବି ଆସବା 3500 ରେ। 3500। ଟିଚର ଶାଢ଼ୀ ଲାଗି କେତେ କହୁଥିଲେ, ଦେଖୁନ୍, ଟିଚର ଶାଢ଼ୀ ଇନେ ଆଭେଲେବଲ ଅଛେ। ଏଇଟା ବି ଆସବା 3500। 3500 ଆସବା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପୁରାପୁରି ସିମ୍ପଲ କାମ ହେଇଛେ ଆଉ ପୁରାପୁରି ପାଟ ଶାଢ଼ୀ ଲେଖା ଲାଗୁଛେ। ସବୁଥି ବ୍ଲାଉଜ ଆସବା। ସବୁଥି ବ୍ଲାଉଜ ପିସ୍ ଆଏବା। ଆର୍ ଦେଖୁନ୍, ୱାଓ, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଆପଣମାନେ ଦେଖୁନ୍, ହାଫ ହାଫ ହିସାବେ ମିଲୁଛେ। ଆଉ ଇଟା ବି ଥାନ ଶାଢ଼ୀ ଏ, ଇଥି ବି ଆପଣମାନଙ୍କୁ ବ୍ଲାଉଜ ପିସ୍। ବ୍ଲାଉଜ ଏଥିରେ ନା ଆସେ। ଇଥି ନାଇଁ ଆସେ? ନା। ଆଜ୍ଞା, ଥାନ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ନା? ନା। ଇଥି ନାଇଁନ। ଇଥି ନାଇଁନ? ଆଚ୍ଛା, ଆଚ୍ଛା। ଇଟା କେତେ ବୋଲୁଛନ୍? 2500 ଟଙ୍କା ମାତ୍ର। 2500। ଆଚ୍ଛା, ଆଚ୍ଛା, ଆଚ୍ଛା। 2500। ଆଉ ଗୋଟେ କଲର ଅପସନ ଅଛି। ଆଚ୍ଛା, ହେଇ ଡିଜାଇନରେ? ହେଇ ଡିଜାଇନରେ। 2500? ହଁ, 2500। ଦେଖୁନ୍। ଏଟା ତାର କଲର ଅପସନ। ଦୁଇଟା କଲର ଅଛେ, ଆପଣଙ୍କୁ ଯେନ୍ଟା କଲର ଭଲ୍ ଲାଗୁଛେ, ଆପଣମାନେ ବାଛି ନେବେ। ଦେଖୁନ୍, ଆଉ କିଛି ନୂଆ ନୂଆ କଲେକ୍ସନ, ଯେନ୍ତା ସମସ୍ତେ ଆଜି ଆପଣମାନେ ଘିନି ପାରବେ, ପରଚେସ କରି ପାରବେ, ହେନ୍ତା ହେନ୍ତା କଲେକ୍ସନ ସବୁ ଦେଖା ହେବା ଗୁଟେ ଭିଡିଓରେ। ଦେଖୁନ୍, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଇଟା କେତେ ବୋଲୁଛନ୍? 3500 ଟଙ୍କା ମାତ୍ର। ମାତ୍ର 3500। ଆରାମ ସେ ସମସ୍ତେ ଆଫୋର୍ଡ କରି ପାରବେ। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ। ଆଉ ଦେଖୁନ୍ କଲେକ୍ସନ ମାନେ, ଇଟା ଗୁଟେ କେନ୍ତା ଡିଜାଇନ ଅଛେ। ୱାଓ। ଏଟା ଗୋଟେ ଫୁଲ ଫୁଲ ଡିଜାଇନରେ ଅଛି। ନୂଆ ଆସିଛି ଏଟା। ସୂତା ଧଡ଼ି ଆଜ୍ଞା। ସୂତା ଧଡ଼ିଆ। ଦେଖୁନ୍। ନୂଆ କରି ଆସିଛି। ବଡ଼ ଶାଢ଼ୀର ଡିଜାଇନ ହେଇଛେ, ଆପଣମାନେ ଦେଖି ପାରୁଛନ୍, ଶସ୍ତା ଶାଢ଼ୀର ଡିଜାଇନ ନୁହେଁ ସେ। ଆର୍ ମୁହଁ କାମ ଦେଖୁନ୍, ମାନେ କେତେ ଚଉଡ଼ା ଅଛେ, ଆପଣମାନେ ଦେଖି ପାରୁଛନ୍। ଧଡ଼ି କାମ ଦେଖୁନ୍। ଇଥି ବ୍ଲାଉଜ ପିସ୍ ଆଏବା। ଆସବା। ଆରେ, ଦେଖୁନ୍, ଇଟା କେତେ ବୋଲୁଛନ୍? 4000 ଟଙ୍କା ମାତ୍ର। 4000 ଟଙ୍କା। ଦେଖମା, ଆଉ ଏନ୍ତା କିଛି କଲେକ୍ସନ ମାନେ, ଇଟା ତ ଆଜ୍ଞା ସବୁବେଲେ ଚଲୁଛେ। ହଁ। ପୁରାପୁରି ଷ୍ଟାମ୍ପ ମରା ଏଇ ଶାଢ଼ୀ ଏଇଟା। ସବୁଠାନେ ଗୁଟେ ଦାମ ପାଇବେ। ଆଜ୍ଞା, ଇତାର ଦାମ ଆପଣମାନେ କମିଛେ, ବଢ଼ିଛେ କି ହେଇଟା? 3800 ଟଙ୍କା। ଆଜ୍ଞା, କମିଛେ ତାହେଲେ। ମୋର୍ ହିସାବେ 200 ଟଙ୍କା କମିଛେ। 4300 ଟଙ୍କା। ଦେଖୁନ୍, 3800 ଟଙ୍କାରେ ଦିଲେଇ ଦଉଛନ୍ ଆଜ୍ଞା ଘରେ। ଦେଖୁନ୍, ଇ ଶାଢ଼ୀ, ଇଟା ବି ଷ୍ଟାମ୍ପ ମରା ଶାଢ଼ୀ। ଦେଖୁନ୍, ଆପଣମାନେ ସବୁଠାନକେ ଯାଉନ୍, ଗୁଟେ ଦାମ ହିଁ ପଡ଼ବା। ଆମକୁ ଇଟା କେତେ ପଡ଼ବା ଆଜ୍ଞା? 3800 ଟଙ୍କା। ଦେଖୁନ୍, ଇଥି ବି 200 ଟଙ୍କା କମ୍ ବତେଇଛନ୍। ତ ଆଉ ଦେଖମା କେନ୍ କେନ୍ କଲେକ୍ସନ ମାନେ ଅଛେ। ଇଟା ଦେଖୁନ୍, ଇଟା ବାବରେ, ଡୁଏଲ କଲର, ଦୁଇଟା କଲର ନାଇଁ? ଦୁଇଟା କଲର। ଦୁଇଟା କଲର, ଦେଖୁନ୍। ତିନିଟା ଡିଜାଇନ। ତିନିଟା ଡିଜାଇନ। ଆଉ ଇତାର ବି ଟୋଟାଲ ଶାଢ଼ୀର ଲୁକ୍ ଦେଖୁନ୍। ଇଟା ସୂତା ଧଡ଼ି ହେ। ଇଥି ବ୍ଲାଉଜ ପିସ୍ ଆଏବା? ଆସବା। ଆସବା। କେତେ ତ ପଡ଼ିଯିବା ଇଟା? 4200। 4200। ଦେଖୁନ୍, ସମସ୍ତେ ଆଜିର ଭିଡିଓରୁ ମାନେ କଲେକ୍ସନ ଘିନି ପାରବେ, ଦେଖୁନ୍, ପରଚେସ କରି ପାରବେ। ଶସ୍ତା, ମହଙ୍ଗା, ମିଡିୟମ ସବୁ ଦେଖା ହେବା ଗୁଟେ ଭିଡିଓରେ। ଦେଖୁନ୍, ଇଟା ମାନେ ସାନ୍ ଶାଢ଼ୀର ଡିଜାଇନ ନୁହେଁ, ଇଟା ବଡ଼ ଶାଢ଼ୀର ଡିଜାଇନ ହେ। ଦେଖୁନ୍, ବିଲକୁଲ ବି ନାଇଁ ପାଉନ୍ ସାନ୍ ଶାଢ଼ୀରେ, ଇଟା ବଡ଼ ଶାଢ଼ୀ ଡିଜାଇନ ହେ। ଆଉ ଶସ୍ତା ତ ବିଲକୁଲ ବି ନାଇଁ ପଡ଼େ ଇଟା। କେତେ ପଡ଼ବା ଆଜ୍ଞା ଇଟା? ମାତ୍ର 4300। ମାତ୍ର 4300 ବତେଇଛନ୍। ଦେଖୁନ୍, ପୁରା ହେଭି ଶାଢ଼ୀ ଡିଜାଇନ ହେ। ଆର୍ ଦେଖୁନ୍, ଇ କଲେକ୍ସନ କାମରୁ ଆପଣମାନେ ଜାନି ପାରୁଥିବେ, ଇଟା ମାନେ କେତେ ହେଭି ୱାର୍କ ହେଇଛେ। ଦେଖୁନ୍, ଯେତେ କାମ ହେବା, ହେତକି ଦାମ ହେବା। ଦେଖୁନ୍, ତ କେତେ ଦାମ ପଡ଼ବା ଆଜ୍ଞା ଇଟା? 4500 ଟଙ୍କା ମାତ୍ର। ମାତ୍ର 4500 ଟଙ୍କା। ଦେଖୁନ୍, ହେଭି ୱାର୍କ ହେଇଛେ ଆର୍ ସବୁ ହାତ ବୁନେଇ ହେ। ଦେଖୁନ୍, ସୂତା ଶାଢ଼ୀ ହେ। ଆର୍ ଇ ଶାଢ଼ୀ ଦେଖୁନ୍, ଆପଣଙ୍କୁ ସାଇନିଂ ୱାର୍କ ମିଲବା। ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍, ଆପଣମାନେ କେନ୍ସି ବି ତିହାର ପରବ ଥି ପିନ୍ଧି ପାରବେ, ବ୍ୟବହାର କରି ପାରବେ। ଇଟା କେତେ ପଡ଼ବା? 4500। ମାତ୍ର 4500 ଟଙ୍କା। ଦେଖୁନ୍, କଲେକ୍ସନ ଦେଖୁନ୍, ଯେନ୍ଟା ବି ଦେଖବେ ଆପଣଙ୍କୁ ଭଲ୍ ଲାଗବା। ତାହେରୁ ଆର୍ ଗୁଟେ କଲେକ୍ସନ ଦେଖୁନ୍, ଇଟା କାଏଁ ଡିଜାଇନ ଅଛେ ଦେଖୁନ୍, ହାତୀ ନାଇଁ କେଁ? ହାତୀ ଦେଖୁନ୍। ଇଟା ସେ କାଁ ବୋଲସନ୍ ଆଜ୍ଞା? ସୁମତି କଲର? ଜାମୁନି କଲର। ଜାମୁନି କଲର ନାଇଁ କେଁ? ହଁ, ଜାମୁ ବାଗିର କଲର ନାଇଁ? ହଁ। ମୁହଁଟା ମେହେନ୍ଦି ବାଗିର କଲର ରହୁଛେ। ହଁ। ଠିକ୍, ଠିକ୍। ଇଟା କେତେ ବୋଲୁଛନ୍? 4500। 4500। ଆଉ ଦେଖମା କିଛି ଏନ୍ତା କଲେକ୍ସନ ମାନେ। ଦେଖୁନ୍, ଇଟା ମିଲନ ବାନ୍ଧ ପଡ଼ିଛେ। ଆଉ ମିଲନ ବାନ୍ଧ ତ ଆଜ୍ଞା, 5000 ନୁ ଉପରକେ ହିଁ ଆଏବା, ଶସ୍ତା ତ ନାଇଁ ଆସେ। କେତେ ରେଞ୍ଜ ରଖିଛନ୍? ଇଟା 4800 ଟଙ୍କା ପଡ଼ବା ମାତ୍ର। 4800? ହଁ। ଦେଖୁନ୍, ମିଲନ ଶାଢ଼ୀ ମାତ୍ର 4800 ରେଞ୍ଜ ରଖିଛନ୍। ସବୁ କିଛି ଡିଟେଲ ହିସାବେ ଦେଖୁନ୍। ତାରପରେ ଆଉ ବି ଦେଖମା କଲେକ୍ସନ ମାନେ କମ୍ ଦାମରେ। ଆପଣମାନେ ବହୁତ ଡିମାଣ୍ଡ କରୁଥିଲେ କି 5000 ଭିତରେ କଲେକ୍ସନ ଦେଖୁନ୍, 2ରୁ 5000 ଭିତରେ ଦେଖୁନ୍। ଆଜି ଦେଖା ହଉଛେ, ଆପଣଙ୍କୁ ଡିମାଣ୍ଡ ବି ପୁରା ହଉଛେ। ଇଟା କେତେ ବୋଲୁଛନ୍? 4800 ଟଙ୍କା। ମାତ୍ର 4800। ତ ଆଜ୍ଞା, ଇଟା ପୁରା ଫିକ୍ସ ଦାମ ହେ ନା ଇନୁ ବି କିଛି ବାର୍ଗେନିଂ ହେଇ ପାରବା? ଫିକ୍ସ, ଫିକ୍ସ ହେ, ଫିକ୍ସ। ଫିକ୍ସ ହେ ତ? ଠିକ୍। ଦେଖୁନ୍, ଇ ଶାଢ଼ୀଟା, ଇଟା ବି ସୂତା ଧଡ଼ି ବାଲା ହେ, ଆଉ କାମ ଆପଣମାନେ ଦେଖୁନ୍, କାମ ଦେଖୁନ୍, ପୁରା ବଡ଼ ବଡ଼ ଶାଢ଼ୀ ଡିଜାଇନ ମାନେ ହେଇଛେ। ବକ୍ସ ପ୍ୟାଟର୍ନ ର। ବକ୍ସ ପ୍ୟାଟର୍ନ ନାଇଁ? ଦେଖୁନ୍, କମ୍ ଦାମରେ ଆପଣଙ୍କୁ ମହଙ୍ଗା ଶାଢ଼ୀର ପ୍ୟାଟର୍ନ ମାନେ ମିଲୁଛେ, ଡିଜାଇନ ମାନେ ମିଲୁଛେ। ଦେଖୁନ୍, ଆଞ୍ଚଲର ୱାର୍କ। Blouse piece. Blouse piece ବି ଆଡ୍ ଅଛେ। କେତେ ବୋଲୁଛନ୍? 5000 ଟଙ୍କା ମାତ୍ର। 5000 ଟଙ୍କା। ଇଟା ସୂତା ଧଡ଼ି କି କଟନ? ସୂତା ଧଡ଼ି। ସୂତା ଧଡ଼ି ନାଇଁ? ଠିକ୍। ଦେଖୁନ୍, ଇ କଲେକ୍ସନ ପୁରାପୁରି ପାଟ ମଡେଲ ହେଇଛେ ୱାର୍କ। ଆପଣମାନେ ଦେଖୁନ୍, ପୁରାପୁରି ପାଟ ମଡେଲ ହେ। କିଏ ବି ଦେଖବେ ତ ପୁରାପୁରି ପାଟ ଶାଢ଼ୀ କହେବେ। ଦେଖୁନ୍, ଇଟା ସିଲ୍କ ଧଡ଼ି ନାଇଁ ଆଜ୍ଞା? ସିଲ୍କ ଧଡ଼ି, ପାଟ ଧଡ଼ି। ପାଟ ଧଡ଼ି ହେ। ଦେଖୁନ୍, ଇଟା କେତେ ପଡ଼ବା? 5200। ମାତ୍ର 5200। ଆଜ୍ଞା, କିଏ ଯଦି 200-400 କିଲୋମିଟର ଦୂର ବାଟୁ ଆସବେ, ତ ତାହାକୁ ଏନ୍ତା କିଛି ସର୍ଭିସ ବେନିଫିଟ ନାଇଁ ଦଉନ୍? ବେନିଫିଟ ଦମା। ଦେବେ? ହଁ, ସିଓର ଦିଆହବା। ଦିଆହବା ନାଇଁ? ସିଓର କିଛି। ଦେଖୁନ୍, ତ ଯିଏ ବି ଦୂରୁ ଆସୁଛନ୍, ଆପଣମାନେ ଆସୁନ୍, ଆପଣଙ୍କୁ ନିଶ୍ଚୟ କିଛି ନା କିଛି ଆପଣଙ୍କୁ ସୁବିଧା ମିଲବା, କମ୍ ଦାମରେ ମିଲବା। ସେ ସବୁ ଜିନିଷ ଭିଡିଓରେ ଆମେ କ୍ଲିୟର ନାଇଁ କରୁ। ଦେଖୁନ୍, ଇଟା କେତେ ବୋଲୁଛନ୍? 5200। 5200। ଆଉ ଦେଖୁନ୍, ଇ ଶାଢ଼ୀ ବଢ଼ିଆ ଲାଗୁଛେ, ଇଟା ସପ୍ଟା କାମ ହେଇଛେ। ଦେଖୁନ୍, ପୁରାପୁରି ମହଙ୍ଗା ଶାଢ଼ୀ ଏ। ଆଉ କେତେ ପଡ଼ବା ଯେ ଆମେ ଆଜ୍ଞାନୁ କ୍ଲିୟର ହେମା। ଟୋଟାଲ ଶାଢ଼ୀର ଲୁକ୍ ଦେଖୁନ୍, ବଢ଼ିଆ ବଢ଼ିଆ ମୁହୁର କାମ ଦେଖମା। ଇଥି ତ ବ୍ଲାଉଜ ପିସ୍ ପକ୍କା ହେବା ଆଜ୍ଞା? ନାଇଁ ଆସେ? ଆରେ ଭାଇ, ବଡ଼ା ମୁସ୍କିଲ ହେଇଗଲା। କେତେ ବୋଲୁଛନ୍? 5200। 5200। ଆଜ୍ଞା, ଆର୍ ପଦେ ମୁଇଁ କହେମି, ବହୁତେ ଲୋକ୍ ମେସେଜ କରୁଛନ୍ ମତେ, ଆଜ୍ଞା, ଆପଣଙ୍କନୁ କେନ୍ତା ଅର୍ଡର କରମୁ, କେନ୍ତା ଅର୍ଡର ପାଇମୁ, କେନ୍ତା ଆପଣଙ୍କ ସାଙ୍ଗେ କଣ୍ଟାକ୍ଟ କରମୁ, ଟିକେ ଭଲସେ ବିସ୍ତାର ହିସାବେ ବତାବେ। ଆମକୁ ଯେନ୍ଟା ପସନ୍ଦ ରହୁଛେ, ଭିଡିଓରେ ଦେଖିକି ସ୍କ୍ରିନଶଟ ପଠାଉନ୍, ତାର ଆମେ କ୍ଲିୟର ଫଟୋ ପଠାମୁ। ଆଜ୍ଞା। ତାପରେ ଯଦି ପସନ୍ଦ ହେଲା ବୋଲେ ଆମକୁ ଫୋନ ପେ ପେମେଣ୍ଟ କରିଦେବେ। ହଁ। ଆମେ ପୋଷ୍ଟାଲରେ ପହଞ୍ଚେଇ ଦେମୁ ସେମାନଙ୍କୁ। ଆଚ୍ଛା। ପୋଷ୍ଟରେ ଦେଇକରି ଟ୍ରାକିଂ ନମ୍ବର ଦେଇଦେମୁ। ହଁ। ଆର୍ କିଏ ଘରକେ ଆସବେ କହୁଛନ୍ ତ ସେମାନେ କେନ୍ତା ହିସାବେ ଆଇବେ? ସମଲେଇ ମନ୍ଦିରକେ ଆସିକରି କଲ୍ କରୁନ୍ ଆମକେ, ଆମେ ଯାଇକରି ରିସିଭ କରମୁ। ରିସିଭ ବି କରି ଆଇବେ? ହଁ, ରିସିଭ ବି କରି। ବହୁତ ବଢ଼ିଆ, ସୁନ୍ଦର ଭାବେ ଆମକୁ ବତାଲେ ସବୁ କିଛି ଡିଟେଲ ହିସାବେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ବି ଦେଖୁନ୍, ପୁରାପୁରି ମହଙ୍ଗା ଶାଢ଼ୀ, ବଡ଼ ଶାଢ଼ୀ ଲେଖେନ୍ ଡିଜାଇନ ହେଇଛେ। ଆଉ ଆପଣମାନଙ୍କୁ ପୁରାପୁରି ଚିପେଷ୍ଟ ପ୍ରାଇସ୍ ମିଲବା, ଗ୍ୟାରେଣ୍ଟି ଏ। ଦେଖୁନ୍, ମୁହଁ ସାଇଡ୍ ପୁରାପୁରି କ୍ଲିୟର ହିସାବେ ବତାବେ ଆଜ୍ଞା। 5200। 5200। ଆଉ ଦେଖୁନ୍ ଇ ଶାଢ଼ୀ, ୱାଓ, ଲାଇଟ୍ କଲର ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଇଟା ସୁତି ଶାଢ଼ୀ କି ପାଟ ଶାଢ଼ୀ ଏ? ସୂତା ଶାଢ଼ୀ। ସୂତା ଶାଢ଼ୀ। ଆରେ ବାହ, ଦେଖୁନ୍, ସାଇନିଂ ଆସୁଛେ, ଆଉ ପୁରାପୁରି ପାଟ ଶାଢ଼ୀ ମଡେଲ ହେଇଛେ। ଦେଖୁନ୍ ଶାଢ଼ୀ। ଆର୍ ଯଦି ଆଜ୍ଞା ଇ ଶାଢ଼ୀ ମୁଇଁ ବାହାରୁ ଘିନି ଯିମି, କେନ୍ସି ଠାନୁ ବି ଘିନି ଯିମି, ମତେ କେତେ ଟଙ୍କା ପଡ଼ିଯିବା? 6000 ଉପରେ ପଡ଼ବା। ଇଟା 6000 ଉପରେ ପଡ଼ବା? ହଁ। ଆର୍ ଯଦି ମୁଇଁ ଆପଣଙ୍କନୁ ଇହାଦେ ନେମି ବେଲେ କେତେ ପଡ଼ବା? 4700 ଟଙ୍କା। 4700? ହଁ। 4700। 700। କ୍ଲିୟର? କ୍ଲିୟର। ଦେଖୁନ୍, 4700, 6000 ଉପରେ ଆପଣଙ୍କୁ ପଡ଼ିଯିବା। ଆଉ ଦେଖୁନ୍, ଇଟା ତାଲଗଛ ଡିଜାଇନ। ତାଲଗଛ ଡିଜାଇନ। ହଁ। ଆରେ ବାହ, ଦେଖୁନ୍, ପୁରା ଘର ଦୁଆର ପୁରା ମସ୍ତ ଡିଜାଇନ ହେଇଛେ। ଦେଖୁନ୍, ଇଟା ସବୁ ତାଲଗଛ ମାନେ ଆଜ୍ଞା? ହଁ। ଆଚ୍ଛା, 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 ବଢ଼ିଆ ବଢ଼ିଆ କାମ ହେଇଛେ। ଗୁଟେ ନୂଆ କଲେକ୍ସନଟେ ଦେଖାଲେ ଆଜ୍ଞା ଘରେ। ଆମକୁ ଇଟା କେତେ କହୁଛନ୍? 4000। ଖାଲି 4000 ଟଙ୍କା। ଆଉ ଦେଖୁନ୍ ଭେରାଇଟି ମାନେ, ଖାଲି ଆପଣମାନେ ଯେନ୍ତା ଘିନି ପାରବେ, ଆଫୋର୍ଡ କରି ପାରବେ, ପରଚେଜ କରି ପାରବେ, ହେଇ ଟାଇପର କଲେକ୍ସନ ଦେଖୁନ୍। ଆଉ ଦମ ଧରୁନ୍, ଆପଣମାନଙ୍କୁ ଡବଲ ଧଡ଼ି ବି ଦେଖା ହେବା, ଆଉ ବଡ଼ ଶାଢ଼ୀ ମାନେ ବି ଦେଖା ହେବା। ଦେଖୁନ୍, ପୁରାପୁରି ମହଙ୍ଗା ଶାଢ଼ୀ ଲେଖେନ୍ ଲାଗୁଛେ, କମ୍ ଦାମରେ ଆପଣଙ୍କୁ ମାନେ ମହଙ୍ଗା ଶାଢ଼ୀ ଡିଜାଇନ ମିଲୁଛେ। ଇଟା କେତେ ପଡୁଛେ? 5200। 5200। ଡବଲ ବର୍ଡର। 5200ରେ ଡବଲ ଧଡ଼ି। ଡବଲ ଧଡ଼ି। କେତେ ବଢ଼ିଆ, ମାନେ କେତେ ସୁନ୍ଦର କଲେକ୍ସନ ଦେଖୁନ୍, 5200ରେ ଡବଲ ଧଡ଼ି। ଇଟା ବି ଦେଖୁନ୍ ଡବଲ ଧଡ଼ି ହେ, ଲେକିନ୍ ଇଟା କାଁ? ଇଟା ସୂତା ଧଡ଼ି ଆଜ୍ଞା? ଆଚ୍ଛା, ଆଚ୍ଛା, କଲର ବାଲା ହେ ନି? କଲର ବାଲା। କଲର ବାଲା ହେ। ଦେଖୁନ୍, ଡବଲ ଧଡ଼ି ମିଲୁଛେ, ଆର୍ ପୁରାପୁରି ପାଟ ଧଡ଼ି ଲେଖେ ଆପଣମାନଙ୍କୁ ଲାଗବା ଇ ଶାଢ଼ୀ। ଦେଖୁନ୍, ଇଟା କେତେ ପଡ଼ବା? 5500 ଟଙ୍କା ମାତ୍ର। 5500ରେ ଡବଲ ଧଡ଼ି କଲେକ୍ସନ ଆପଣମାନେ ଦେଖୁନ୍। ଯେନ୍ ମାନେ ସିଲ୍କ ଧଡ଼ି ପସନ୍ଦ ନାଇଁ କରନ୍, ତାଙ୍କର ଲାଗି ସୂତା ଧଡ଼ି ବହୁତ ବଢ଼ିଆ କଲେକ୍ସନଟେ ଦେଖାଲେ। ଦେଖୁନ୍ ଇ ଶାଢ଼ୀ, ୱାଓ, ଆର୍ ହେଭି ହେଇଛେ। ଦେଖୁନ୍ ଆଜ୍ଞା, ଇ ଡିଜାଇନଟା ଦିହି ସାରା ହେବା କି ସବୁ ଅଧା ବାଟେ ସରିଯିବା? ଟୋଟାଲ ଦିହି ସାରା। ପୁରା ଦିହି ସାରା କାମ ହେବା? ଦିହି ସାରା କାମ। ଆରେ ବାହ, ମୟୂରୀ କାମ ଦେଖୁନ୍ କେତେ ସୁନ୍ଦର ହେଇଛେ। ଆଉ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ହାତର କାମ ହେଇଛେ। ଇଟା କେତେ ବୋଲୁଛନ୍? 5500। 5500। ଇଟା ଏ ସିଲ୍କ ଧଡ଼ି, ପାଟ ଧଡ଼ି। ତାର ବାଦେ ଦେଖୁନ୍ ଆଜ୍ଞା, ଇଟା ଡବଲ ଧଡ଼ି କେ ପହଞ୍ଚିଲେ କେଁ ଇଟା? ହଁ, ଇଟା ଡବଲ ଧଡ଼ି। ତ ଇହାଦେ ଡବଲ ଧଡ଼ି ଦେଖମା। ହଁ। ବୁଆ ଗୋ ବୁଆ, ଦେଖୁନ୍, ପୁରାପୁରି ପାଟ ଶାଢ଼ୀ ଲେଖେନ୍ ଲାଗୁଛେ। କାମ ଦେଖି ପାରୁଛନ୍ ଆଜ୍ଞା, ଇଟା ତ 8000 ନୁ ଟଙ୍କାଟେ କମ୍ ହେବା ବାଗି ତ ନାଇଁ ଲାଗବାର୍। 6300 ଟଙ୍କା ମାତ୍ର। 6300। ହଁ। ଦେଖୁନ୍ କଲେକ୍ସନ ମାନେ, ଆଉ ଦେଖୁନ୍ ଇ କଲେକ୍ସନ। 6300। 6300। ତ ଇହାଦେ ଆମେ ଦନାନ ଦନାନ କରି ଦେଖମା ଡବଲ ଧଡ଼ି କଲେକ୍ସନ ମାନେ। ଏଟା ମାନେ 6300 ଆସବା। ଆହୁରି ବି ଆମର ପାଖେ ଡବଲ ଧଡ଼ି ବହୁତଟେ ଅଛି। 6300, 6500ରେ ବହୁତଟେ ଆସବା। ବହୁତଟେ ଅଛି ନାଇଁ? ତାପରେ ଏଛେନ୍ ଦେଖମା ରାମା ଗ୍ରୀନ କଲେକ୍ସନ। ଆଜ୍ଞା, ରାମା ଗ୍ରୀନ ଲାଗି ତ ପୁରା ମୋର୍ ୟୁଟ୍ୟୁବ ଫ୍ୟାମିଲି ପୁରା ବହ୍ୟା ହେଇଗଲେନ, ବହୁତଟେ ଡିମାଣ୍ଡ କରୁଛନ୍। ଦେଖୁନ୍, ରାମା ଗ୍ରୀନ କଲେକ୍ସନ। ଆଜ୍ଞା, ଇ ଶାଢ଼ୀ ଥମ୍ବନେଲ ଥିଲା ଭାଇ ବାଗିର ଲାଗୁଛେ। ନାଇଁ, ଇ ଶାଢ଼ୀ ନାଇଁ ଦିଆ। ଇଟା ନୁହେଁ ନା? ଅଲଗା ଡିଜାଇନ। ଆଚ୍ଛା, ଆଚ୍ଛା। ଇଟା କେତେ ବୋଲୁଛନ୍? 6800 ପଡ଼ବା। 6800। ଆର୍ ଦେଖୁନ୍, ରାମା ଗ୍ରୀନ କଲେକ୍ସନ ଭରିଛେ। ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ଦେଖୁନ୍ ଇ କଲେକ୍ସନ, ବାବାରେ ବାବା, ମୁଇଁ ଆପଣଙ୍କୁ ଟିକେ ପାଖୁ ଦେଖାମି। ଧଡ଼ିର କାମ ଦେଖୁନ୍, ତାର ବାନ୍ଧ କାମ ଦେଖୁନ୍, ଆର୍ ବଡିର ୱାର୍କ ଦେଖୁନ୍, ବକ୍ସ ଭିତରେ କେନ୍ତା ୱାର୍କ ହେଇଛେ। ଇଟା କେତେ ବୋଲୁଛନ୍? 6800। ମାତ୍ର 6800। ପାଟ ଶାଢ଼ୀ ଭୁଲି ଯିବେ, ଦେଖୁନ୍, ସୂତା ଶାଢ଼ୀ ଏନ୍ତା ହେଇଛେ। ଇଟା ତାର କଲର ଅଲଗା ହେ ଆଜ୍ଞା? ହଁ, ଏଟା ବି ରାମା ଗ୍ରୀନ ର କଲର ହେ। ଆଚ୍ଛା, ଦେଖୁନ୍। ଇ କଲର ଆପଣ କାହିଁ ଦେଖବାର? ମୁଇଁ ଆଜ୍ଞା ପହେଲା ଦେଖୁଛେଁ, ସତ୍ କଥା କହୁଛେଁ, ମୁଇଁ ପହେଲା ଦେଖୁଛେଁ। ଦେଖୁନ୍, କିଏ ଜାନେ, ମୁଇଁ କହି ନାଇଁ ପାରେ, ମୋର୍ ୟୁଟ୍ୟୁବ୍ ଫ୍ୟାମିଲି କେହିଁ ଦେଖିଛନ୍ କି ନାଇଁ, ବାକି ମୁଇଁ ପହେଲା ଦେଖୁଛେଁ। ଇଟା କେତେ ବୋଲୁଛନ୍? 6800। 6800। ଆଜ୍ଞା, ଇ ଶାଢ଼ୀଟା କେତେ ପିସ୍ ଅଛେ ଆପଣଙ୍କର ନେ? ଗୁଟେ ପିସ୍। ମାତ୍ର ଗୁଟେ? ସବୁ ୱାନ୍ ପିସ୍ ହେ। One piece collection. ଇଟା ସେ ଥମ୍ବନେଲ୍ ବାଲା ନାଇଁ? ଏଇଟା ସେ ଥମ୍ବନେଲ୍ ଶାଢ଼ୀ। ଥମ୍ବନେଲ୍। ରାମା ଗ୍ରୀନ ରେ ରେଡ୍ ବର୍ଡର। ରାମା ଗ୍ରୀନ ରେ ରେଡ୍ ବର୍ଡର। ଇଟା କେତେ ବୋଲୁଛନ୍? 6800। 6800। ଆର୍ ସବୁ ଦେଖୁନ୍, ମାଛ ଧଡ଼ି ବାଲା ହେ, ପୁରା କ୍ୱାଲିଟି ମେଣ୍ଟେନ୍ କରାହେଇଛେ। ଦେଖୁନ୍, ନର୍ତ୍ତକୀ ମଡେଲ କଲେକ୍ସନ। ଇ ଶାଢ଼ୀ ଆମକୁ ଛଅଟା ଧଡ଼ିରେ ମିଲବା। ଦେଖୁନ୍, ପାଟ ଶାଢ଼ୀ ନୁ କମ୍ ନୁହେଁ ସେ। ଦେଖୁନ୍, ଇଟା କେତେ ଆଏବା? 7500 ଟଙ୍କା ଆସବା ମାତ୍ର। 7500। ଏନିମଲ ୱାର୍କ ହେଇଛେ ଦେଖୁନ୍ ଆଞ୍ଚଲ ଥି, ବହୁତ ବଢ଼ିଆ। 7500 ବତେଇଛନ୍। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ରେ ହ୍ୟାଣ୍ଡ ରେ ୱାର୍କ ହେଇଛେ। ଆଉ ଦେଖୁନ୍, ପିଙ୍କ ବ୍ଲୁ କମ୍ବିନେସନ ରେ ଶାଢ଼ୀ ଦେଖୁନ୍, ଆଉ ଡାର୍କ କଫି କଲର ବି ଏଥି ୱାର୍କ ହେଇଛେ ଦେଖୁନ୍। ଟୋଟାଲ ଶାଢ଼ୀର ଲୁକ୍ ଦେଖୁନ୍। ହଁ, ମୁହଁଟା ଦେଖିଦେମା, ତାର ବାଦେ ପ୍ରାଇସଟା ଆମେ କ୍ଲିୟର ହେମା, ଆପଣଙ୍କୁ କେତେ ପଡ଼ବା ଯେ। ଇଟା ଗୁଟେ କାଣା ଆଜ୍ଞା ଲାଇନିଂ ଟେ ପଡ଼ିଛେ? ଇଟା ଡିଜାଇନ କେ? ହେଟା ଡିଜାଇନ ହେ। ଡିଜାଇନ। ଇଟା ଆସିଛି ପୁରା ମୁହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇଟା କେତେ ବୋଲୁଛନ୍? 7200। 7200। ଦେଖୁନ୍, ଦୁସରା ଠାନେ ଯିବେ ତ କମ୍ ସେ କମ୍ 8500 ନୁ କମ୍ ନାଇଁ ବତନ୍, 7200 ବତେଇଛନ୍। ଦେଖୁନ୍, ଇ କଲେକ୍ସନ ଆପଣମାନେ ଦେଖୁନ୍, ରାମା ଗ୍ରୀନ ଲାଗି ଆପଣମାନେ ବହୁତ ଡିମାଣ୍ଡ କରୁଥିଲେ, ସେଥିପାଇଁ ଧଡ଼ି ସବଟା ପଡ଼ିଛେ, ପାଟ ଧଡ଼ି ହେଇଛେ, ଧଡ଼ି ଥି ଫେର୍ ହେଇଛେ ମାଛ ଡିଜାଇନ। ଇଟା କେତେ କହୁଛନ୍ ଆଜ୍ଞା? ଇଟା ତ 8200 ଟଙ୍କା ମାତ୍ର। 8200? ହଁ। ଦେଖୁନ୍ କଲେକ୍ସନ, ତାର ବାଦେ ଦେଖୁନ୍ ଇ ଶାଢ଼ୀ। ଆଜ୍ଞା, ଇ ଶାଢ଼ୀ ତ ଦେଖଲେ ଜଣା ପଡୁଛେ ଘିନବାରଟା ସମ୍ଭବ ନୁହେଁ ସେ। ବହୁତ ମହଙ୍ଗା ହେବା ଇଟା, 12-15 ହଜାର ନୁ କମ୍ ତ ନାଇଁ ଆସେ ଇଟା। ପହଲା ଦେଖି ଦଉନ୍ ପୁରା ଶାଢ଼ୀ କି, ତାପରେ ନାଇଁ, ନାଇଁ ଆଜ୍ଞା, ଇଟା ଘିନି ନାଇଁ ହୁଏ, ବହୁତ ମହଙ୍ଗା ଶାଢ଼ୀ ହେ ଇଟା। ଇଟା ଘିନି ହେବା କି ନାଇଁ ଇଟା? ମାତ୍ର 8200 ଟଙ୍କା ମାନେ। ମାତ୍ର, ମାତ୍ର? 8200। 8200। ଦେଖୁନ୍ କଲେକ୍ସନ, ଶାଢ଼ୀ କେ ଦେଖଲେ ଏନ୍ତା ଲାଗୁଛେ ଘିନି ନାଇଁ ହେବା, ମାତ୍ର 8700 ବୋଇଲେ? 200। 200 ଟଙ୍କା। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ଆଜ୍ଞା ଘରେ ଆଜି ଦେଖାବେ, ଦେଖବେ ତ ଆପଣଙ୍କୁ ଲାଗବା କି ଆପଣମାନେ ଶାଢ଼ୀ ଘିନି ନାଇଁ ପାରନ୍। ହେଲେ ଆପଣମାନେ ଯଦି ଆଜ୍ଞାକର ଘରକେ ଆଇବେ ତ ଆରାମ ସେ ଦୁଇ ଖଣ୍ଡ ଘିନିକରି ଯିବେ। ଦେଖୁନ୍ କଲେକ୍ସନ, ବ୍ଲାଉଜ ପିସ୍ ରେ ହ୍ୟାଣ୍ଡ ୱାର୍କ। ଇଟା କେତେ ବୋଲୁଛନ୍? ମାତ୍ର 8500 ଆସବା। 8500। ତାର ବାଦେ ଦେଖୁନ୍, ଆଉ କିଛିଟା କଲେକ୍ସନ ହେଲା। ଦେଖୁନ୍, ଓରେ ଭାଇ, ଦେଖୁନ୍, ଶର୍ମି ଯିବେ ଏନ୍ତା ଏନ୍ତା କଲେକ୍ସନ ହେ। ଡବଲ ସପ୍ଟା। ଡବଲ ସପ୍ଟା। ଆପଣମାନେ ଛଅ ଧଡ଼ିରେ ଡବଲ ସପ୍ଟା। ଛଅ ଧଡ଼ିରେ ଡବଲ ସପ୍ଟା। ଆପଣମାନେ ଦେଖିକରି ନାଇଁ ଭାବୁନ୍ ଆପଣଙ୍କର ବଜେଟରେ ଆଏବା କି ନାଇଁ ଆଏବା, ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ଦାମ ସହିତ ଆପଣମାନେ ଶାଢ଼ୀ ଦେଖିପାରବେ। ଇଟା କେତେ ବୋଲୁଛନ୍? ମାତ୍ର 7500 ଆସବା। 7500 ଆଜ୍ଞା? ମାତ୍ର 7500। ଆରେ ବାପ ରେ ବାପ, ଦେଖୁନ୍, 7500। ଦେଖୁନ୍, 8500 ନୁ ଟଙ୍କାଟେ ଆପଣମାନେ ଦୁସରା ଠାନେ ନାଇଁ ଶୁନିଥିବେ, 7500ରେ ବତାଲେ। ଦେଖୁନ୍ ଇ ଶାଢ଼ୀ ଦେଖୁନ୍, ପୁରାପୁରି ଆଖି ଛପି ଯାଉଛେ, ଦଗୁ କରୁଛେ, ହାଉ ହାଉ କରୁଛେ। ଫୁଲ୍ ସ୍କ୍ରିନରେ କାମ ଦେଖି ପାରଲେ, ଟିକେ ଧଡ଼ି କାମ ଦେଖିଦେମି। ଆର୍ ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ, ଆର୍ ହାତର ଫେର୍ କାମ ହେଇଛେ। ଇଟା କେତେ ବୋଲୁଛନ୍? 9200। 9200। ଆଉ ଦେଖୁନ୍, ଇ କଲେକ୍ସନ। ଏବେ 9200ରେ ଆସବା। 9200ରେ ଆଏବା। ଦେଖୁନ୍, ଇଟା ବି 9200ରେ ଆସବା। 9200। କଲେକ୍ସନ ଦେଖୁନ୍, ପୁରା ହେଭି ହେଭି ହେଇଛେ। ଦେଖୁନ୍, 3D pattern work Sambalpuri ଶାଢ଼ୀ ଦେଖୁନ୍, ସାବିତ୍ରୀ ବ୍ରତ ଲାଗି ଖାସ୍ କଲେକ୍ସନ ମାନେ ଇଥର କଲେକ୍ଟ କରାହେଇଛେ। ଆପଣମାନେ ଜଲଦି ଜଲଦି ଭିଜିଟ୍ କରୁନ୍, ନାହେଲେ ଅନଲାଇନ୍ ଅର୍ଡର କରୁନ୍, ଆପଣମାନେ ପାଇଯିବେ, ନାହେଲେ ଫେର୍ ଷ୍ଟକ୍ ଆଉଟ୍ ହେଇଯିବା, ଫେର୍ ଆପଣଙ୍କୁ ଆଉ ମିଲବାଟା ଚାନ୍ସ କମ୍ ହେଇଯିବା। ଆଞ୍ଚଲରେ ଫେର୍ ସପ୍ଟା ଦେଖୁନ୍। ବ୍ଲାଉଜ ପିସ୍ରେ ବି। ବ୍ଲାଉଜ ପିସ୍ରେ ବି ସପ୍ଟା। ଆଜ୍ଞା, ଇଟା କେତେ ପଡ଼ବା ଇଟା? ମାତ୍ର 9000 ଟଙ୍କା। 9000? ଏତ୍କି ହେଭି ୱାର୍କ? ହଁ। ଆଜ୍ଞା, ଇଟା ବାହାରେ କେତେ ତକ୍, ମାନେ ଆଭେଲେବଲ୍ ହେଇଯିବା? 13,000। 13,000? 13,000। ବେଲେ ଆପଣଙ୍କ ପ୍ରାଇସ୍ ବାହାର ପ୍ରାଇସ୍ କେତେ ଅନ୍ତର ହେଲାନ? 4000, 3-4000 ଅନ୍ତର ଆସବା। 4000 ଅନ୍ତର। ହଁ। ଦେଖୁନ୍ କଲେକ୍ସନ, 4000 ଡିଫରେନ୍ସରେ ଆପଣଙ୍କୁ ଇ ଶାଢ଼ୀ ଇନୁ ମିଲିଯିବା। ତ ଦେଖୁନ୍ ଇ କଲେକ୍ସନ, ତିନଟା, ଚାରଟା, ଆଠଟା, 10ଟା କଲର ଇ ଶାଢ଼ୀ ଥି ହେଇଛେ। ଦେଖୁନ୍, ପୁରାପୁରି ମାନେ ସତରଙ୍ଗୀ ଶାଢ଼ୀ ଏ। ଦେଖୁନ୍, ପୁରା ରେନବୋ ହିସାବେ ବାହାରିବେ ଆପଣମାନେ ଇ ଶାଢ଼ୀ ପିନ୍ଧିକିରି ବାହାରିଛନ୍ ବେଲେ। ତ ଦେଖମା ପୁରାପୁରି ଭଲ୍ ଭାବେ ଇ ଶାଢ଼ୀକେ, ପୁରା ପାଖୁ ଦେଖାମି କାମ। ଇଟା କେତେ ବୋଲଛନ୍ ଆଜ୍ଞା? 9500। 9500। ଇଏ ବାଗୁ। କମ ରେଟ୍ ରେ ବି ଆସୁଛି। ଏନ୍ତା ଆଜ୍ଞା? ଇଟାର କମ ରେଟ୍ ବି ଆସୁଛି। ଆଜ୍ଞା, ଇଟା କପଡ଼ା ଉପରେ ଡିପେଣ୍ଡ କରୁଛି। ଇଟା ସୁନା କି ସମ୍ବଲପୁରୀ ସୂତା ଶାଢ଼ୀ ଏ? ସୂତା ଶାଢ଼ୀ, ସମ୍ବଲପୁରୀ ସୂତା ଶାଢ଼ୀ। ସୁନା ଲେଖେନ୍ ଲାଗୁଛେ ମତେ ଇଟା। ଦେଖୁନ୍, 9000 କେତେ ବୋଇଲେ? 9500। 9500। ଏଟା ଆପଣକେ କେନ୍ସିନୁ କମ ଥି ବି ମିଲି ଯାଇପାରେ। ଆଚ୍ଛା। କିନ୍ତୁ ଏତ୍କି କପଡ଼ା ନା ଆସେ। ତ ମୁଇଁ ଏତ୍କି ଗ୍ଲେଜ୍ ଆସେ, କପଡ଼ା ଚେକ୍ କରିକି। ଦେଖୁନ୍, ସୂତା ତ ପୁରାପୁରି ଫାଇନ୍ ସୂତା ଏ। ଆର୍ ବୁନେଇ ବି ଦେଖାମି ଆପଣମାନଙ୍କୁ, ପୁରାପୁରି ଜାସୁସ କ୍ୟାମେରା ଲଗେଇକି ଦେଖାମି, କେହେ ବି ଏତ୍କିରେ ଡିଟେଲ ହିସାବେ ନାଇଁ। ଦେଖୁନ୍ ଆଜ୍ଞା, ମତେ ଗାଏଲ୍ ନାଇଁ ଦିଅନ୍ ତ। ନାଇଁ, ବିଲକୁଲ ନାଇଁ, ଜରୁରୀ ଏ ଟେଷ୍ଟ କରବା। ଦେଖୁନ୍, ଟେଷ୍ଟ ଦେଖୁନ୍, ବୁନେଇ ଦେଖୁନ୍ କେତେ ସଟି ସଟି କରି ଅଛେ, ବିଲକୁଲ ବି ଫାଙ୍କା ନାଇନ, ଜାଲି ଜାଲି ନାଇନ, ପୁରାପୁରି ଟାଇଟ୍ ବୁନା ଏ। 9000 କେତେ ବୋଇଲେ? 500 ଟଙ୍କା। 500। ଆଉ ଇଟା ଯେନ୍ ଦେଖାବେ? ଲାଷ୍ଟ। ଲାଷ୍ଟ କଲେକ୍ସନ ନାଇଁ? ହଁ। ଦେଖୁନ୍, ଇଟା ବି ଠେସି ଠେସି ବୁନା ହେଇଛେ। ତ କେନ୍ ବୁନକର ଆଜ୍ଞା ବୁନିଛନ୍ କିଏ ଜାନେ, ଯଦି ମୋର୍ ଇ ଭିଡିଓକେ ଦେଖୁଛନ୍, ତାହାଙ୍କୁ 1 ଲାଖ କରୋଡ଼ ଜୁହାର, ନମସ୍କାର, ପ୍ରଣାମ, ମୋର୍ ହ୍ୟାଣ୍ଡସ୍ ଅଫ୍ ସାଲ୍ୟୁଟ୍। ଇନ୍ତା ଡିଜାଇନ ବହରେଇଛନ୍ ଯେ ବଡ଼ା ମୁସ୍କିଲ ଏ। ଦେଖୁନ୍ କଲେକ୍ସନ। ଫାର୍ଷ୍ଟ ରେଟ୍ କମେ କି ଫାର୍ଷ୍ଟ ବ୍ଲାଉଜ ଦେଖମା? ଆଜ୍ଞା, ନାଇଁ, ନାଇଁ, ମତେ ଲାଗୁଛେ ଏଥି କିଛି ଗୁଟେ ଖାସ୍ ଅଛେ, ଖାସ୍ ଅଛେ। ଆଜ୍ଞା ଗୁଟେ ଦେଖାବେ। ଏ ଦେଖ କଲେକ୍ସନ। ତ ଇନ୍ତା ଶାଢ଼ୀ ଆପଣମାନେ ଦେଖବାର୍ ଲାଗି, ପାଇବାର୍ ଲାଗି ଡଲା ଡଲା କମେଣ୍ଟ କରୁଥିଲେ। ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ। ଆଜ୍ଞା, କେତେ, 17-18 ହଜାର ପଡ଼ବା ଇଟା? ମାତ୍ର 9200 ଟଙ୍କା ପଡ଼ବା। 9200। ଆର୍ ବଡିର କାମ ନାଇଁ ଦେଖାଲେ ଯେ ଆଜ୍ଞା? ତ ଦେଖୁନ୍, ଯେତ୍କି ବି ମୋର୍ ନାନୀ ବହେନ, ମା ମଉସୀ ଭାଇ ଘରେ ଇ ଭିଡିଓକେ ଦେଖୁଛନ୍, ଫଟାଫଟ ପହୁଞ୍ଚୁନ୍। ବଡିରେ ସପ୍ଟା ଅଛି। ଦେଖୁନ୍ କଲେକ୍ସନ। ଡବଲ ଧଡ଼ି ଅଛି। ୱାଓ, କଲେକ୍ସନ। କେତେ ଫିନିସିଂ କାମ ଅଛି ଦେଖୁନ୍, ଟେରାକୋଟାର। ଟେରାକୋଟା ଘର। ସବୁ ହାତ ବୁନେଇର କାମାଲ ଏ ନାଇଁ? ହଁ। ତ ଆଜ୍ଞା, ଭିଡିଓକେ ଇନେ କଟ୍ କର୍ମା, କାଣା ମେସେଜ ଦେବାକେ ଚାହିଁବେ, ଇନଫରମେସନ ଦେବାକେ ଚାହିଁବେ ଆମର ୟୁଟ୍ୟୁବ ଫ୍ୟାମିଲି? ଆଶିଷ ଭାଇର ଚ୍ୟାନେଲ କେ ସବସ୍କ୍ରାଇବ କରୁନ୍। ହଁ। ବେଲ ଆଇକନ ବଟନ ଦବେଇ ଦଉନ୍, ହଁ। ସେୟାର କରୁନ୍, ହଁ। ଲାଇକ୍ କରୁନ୍। ହଁ। ଆଉ ପ୍ୟାରା ସା କମେଣ୍ଟ କରୁନ୍। ବେଶ, ଶାଢ଼ୀ ଆଜିର କେନ୍ତା ଲାଗଲା? କେନ୍ତା ଲାଗଲା? ଯେ ଆଜ୍ଞା, ଆପଣଙ୍କର କିଛି ଅସୁବିଧା ହଉଛି ବେଲେ ଜଣାବେ, ଆପଣଙ୍କର କି ଆମର ୟୁଟ୍ୟୁବ ଫ୍ୟାମିଲିର କିଛି ଅସୁବିଧା ହଉଛି ବେଲେ? କିଛି ଅସୁବିଧା ନା, ସବୁ ଠିକ୍ ଠାକ୍। ପୁରା ଗାରେ ଗାରେ ଯାଉଛି। ହଁ। ଠିକ୍, ତ ଏଥର ଆଜ୍ଞା ଆମେ ବାହାରୁଛେ। ହଁ। ଜୁହାର ଆଜ୍ଞା। ଜୁହାର।